Very very good afternoon. Radhe Radhe. ଦୀପ ପ୍ରଧାନ ଚ୍ୟାନେଲରେ ମୁଇଁ ମୀନା ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ କରୁଛେଁ। ଆରୁ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ଏଇଟା ମୋର୍ ବାପା ଆସିଛନ୍ ପାଟନାଗଡ଼କେ। କାଉଁ କେତେ ବରଷ ପରେ ଏଇଟା ଆସିଛନ୍। ଆଏସନ୍ ଯେ ଏନ୍ତା କମ୍ ଟାଇମ୍ ରହେସନ୍ ଆର୍ ପଲାସନ୍। ରାଏତ୍ ରହେବାରଟା କିନି ହେଇଗଲାନ 16-17 ବରଷ ହେବା ଆମର୍ ଘରେ ନି ରହିଥି। ଆସ୍ଥା ଜନମ୍ ହେଲା ପରେ ଥରେ କି ଦୁଇଥର ନ ରାଏତ୍ ରହିଥିବେ ବେଲେ ରହିଥିବେ ପାଟନାଗଡ଼ରେ, ନାଇଁହେଲେ କିନି ଏନ୍ତା କିଛି ଗୁଟେ କାମରେ ଆସିଥିବେ ବେଲେ ଆସିକରି ପଲାସନ୍। ଆଉ ଏଇଟା କାଣା ହେଲା ଯେ ରହିଛନ୍, ଦିନା ପାଞ୍ଚେ ରହିଲେ। ଆଉ ଜର୍ ବହୁତ୍ ହେଲା ମୋର୍ ବାପାକେ, କେତନି କେତେ ଜର୍ ହେଲା, କଁପି ଦେଇକରି ପୁରା ଜର୍ ହେଇଗଲା। ତ ସେଥିର୍ଲାଗି କିନି ଇନକେ ଆସ୍ଲେ, ଦିନେ ରହିଲେ, ଆର ଦିନେ ଭଲ୍ ଲାଗଲା ଯେ ପଲାଲେ, ଫେନ୍ ଜର୍ ଧର୍ଲା କେତନି କେତେ ଯେନ୍ତା କିନି। ଫେନ୍ ଆର୍ ଯେବେ ଭଲ୍ ଲାଗଲେ ଯିବ ନ ବଏଲି। ତ ମୋର୍ ମା ବି ହେନ୍ତା ବଏଲା, ଯ ହେନକେ ରହେବ ମୀନା ଘରେ, ଆଉ ପାଟନାଗଡ଼େ ତ ହସ୍ପିଟାଲର ସୁବିଧା ଅଛେ। ତ ସେଥିର୍ଲାଗି ମୋର୍ ବାପା ଆସ୍ଲେ। ଆଉ ମୋର୍ ବାପାକେ ଯତନ୍ ପାତନ୍ ଟିକେ କରବାର୍ ଲାଗି ମୁଇଁ ଭିଡ଼ିଓ ବିଡ଼ା ନାଇଁ ବନଉଥାଇ। ଦୀକ୍ଷାର ବି ଇଆଡ଼େ 10th କ୍ଲାସ୍ର ଏକ୍ଜାମ୍ ଚାଲିଛେ। ତ 5 ଦିନ୍ଟେ ମୁଇଁ ଇ ସୋଫାରେ ଏକା ଶୁଇଛେଁ ନ, ଦିନେ କେଁ ରାତି କେଁ ମୋର୍ ବାପାକେ ଜୁଗି କରି ଖାଲି ରହିଥାଏଁ ନ। କେତେବେଲେ ପାଏନ୍ ଟିକେ ମାଗବେ କେଁ, କେତେବେଲେ ଜର୍ ଆସ୍ବା କେଁ ବୋଲି। ମୋର୍ ବାପା ଯାନି ଯେ ତୁଇ ତମର୍ ବେଡରୁମ୍ରେ ଶୁଇବୁ ଯା, ମୋର୍ ଅସୁବିଧା ହେଲେ ଡାକ୍ମି ନ ବଏଲେ ବି ମୁଇଁ କିନି ନି ଯାଉଥାଏଁ ଆର୍ ଏନେ ଶୁଇଥାଏଁ ନ। ଏଟା ମୋର୍ ବାପାକେ ଟିକେ ଭଲ୍ ଲାଗଲାନ। ବାପରେ, ଯେନ୍ ଜର୍ ହଉଥିଲା ଯେ 650 mgର ପାରାସିଟାମଲ୍ ଦେଇଦେଲେ କିନି, ଯେନ୍ ଖାଇଦିଅନ୍ ଆଉ ଛନି ଘଡ଼ି ଘରେ ଝାଲ୍ ଦେଇଦିଏ, ତାପରେ ଫେନ୍ ସେ ମେଡିସିନ୍ର ପାୱାର କମିଗଲେ କିନି ଫେନ୍ ଜର୍ ଆସିଯାଏ। ଏତେ ଜର୍ ଯେ, ଜର୍ ଯେ, ବାପରେ, ବହୁତ୍ ଜର୍ ଥିଲା। ନିଜର୍ ସଙ୍ଗେ ଖାଇ ବି ଟିକେ ନି ପାରୁଥାଇ ଭଲିଆ ଟା, ହଲି ଥରି ଯାଉଥିଲି। ତ ଏଟା ପୁରା ପ୍ରାୟ ଭଲ୍ ହେଇଗଲେନ। ଆଉ ଏଟା ମୋର୍ ବାପା ମୁଇଁ କଥା ହଉଛୁଁ। ଆଉ ହେଟା ମୋର୍ ବାପା କହୁଛନ୍, ଆଏଜ୍ 5 ଦିନ୍ ହେଇଗଲାନ, ଯିମି ନ ମତେ ହେଟା ବୋଲଛନ୍। ଆଉ ହେଟା ମୋର୍ ବାପାକେ କହୁଛେଁ କିନି ରହିଯ ନି ଯା 2 ଦିନ୍ ବୋଲଛେଁ ଯେ, ଭଲ୍ ଲାଗଲା ନ ରେ ନନି, ଆଉ ଯଦି ଅସୁବିଧା ହେଲେ ତ ଫେନ୍ ଆସ୍ମି ପଛେ, ଆଉ ମତେ ପୁରା ଭଲ୍ ଲାଗଲାନ। ସାମ୍ପୁ ଦେଇକରି ମୁଡ଼୍ କାନ୍ ଛଡ଼େଇକରି ଗଧା ପଧା ବି କଲିନ। ଆଉ ଗାଧା ଗୁଧି କଲା ପରେ ଜର୍ ଜୁରା ତ ନି ହେବା। ଆଉ ନି ରହେନ, ଯାଏସି ଏଟା ବୋଲଛନ୍। ମୁଇଁ ବାଟ୍କେ ବାଟ୍କେ ଫୋନ୍ କରମି ଗୋ ବାପା। ହଁ, ଫୋନ୍ କଲେ ଉଠାମି। ହଁ, ସିଟ୍ ଗୁଟେ କରେଇଦେବ, ଆରୁ ବଲାଙ୍ଗୀର ଗଲେ ବି ସିଟ୍ ଗୁଟେ କରେଇ ଦିଅ ବଲବ, ହଁ। କରେଇ ଦିଅ। ଆଇବ ଫେର୍ ବୁଲି ଦାଦା। ବୁଲି ଆଇବ ପୁରା। ଭଲ୍ ହେଇକିରି ଆସ୍ବ ଯେ, ଆଇଲେ ହରିଶଙ୍କର ଯିବ। ଆଇଲେ, ସତେ ଆଇଲେ ହରିଶଙ୍କର ଯିବ। ଦେବ କହୁଥିଲା ମତେ ଯେ ଦାଦା ଆଇବ ବୋଇଲେ ହରିଶଙ୍କର ଆଡ଼େ ବୁଲି ବୁଲା ଯାଇଥିତା, କାହିଁ ବୁଲଉଛ ବୋଲୁଥିଲା ସେଦିନ କିନି। ଆଇମି ବୋଲିଛି। ହରିଶଙ୍କର ବୁଲେ ନାଇଁ ବୋଲମି। ହଁ। ଆଇବ। ଠିକ୍ ଅଛି। ଥର୍ ଥର୍ ହେନ୍ତା କିଛି ନି ଲାଗବାର୍ କେଁ ଯେ। ହେଁ? ଦୁର୍ବଳିଆ ନି ଲାଗବାର୍। ଆର୍ ଇଟା ମୋର୍ ବାପା 3 ବଜେ ଆଡ଼େ ଯାଉଛନ୍, ଆଉ ମୁଇଁ ଧୁକ୍ ଧୁକ୍ ପୁଚ୍ ପୁଚ୍ ହଉଛେଁ ଯେ, ଅନ୍ଧାର୍ ହେଇଯିବା, ଦିହି ପେନ୍ ଫେନ୍ ଭଲ୍ ନିନ। ନାଇଁ, ନାଇଁ, ମୁଇଁ ପହଞ୍ଚି ଯିମି, ଦେଖୁଥା ନୁ ବୋଲଛନ୍। ଆଉ ଫାଇନାଲି 5 ବଜେ ତକ୍ ପହଞ୍ଚି ଗଲି। ଇଟା ଦିନେ 2 ଦିନ୍ ଗଲା, ତାପରେ ଇଟା ମୋର୍ ଭଞ୍ଜା, ମୋର୍ ବରଜ ଭଞ୍ଜା ଚୌଧୁରୀ କରି ଆସିଛନ୍, ଆର୍ ଇଟା ବୁଲି ଆସିଛନ୍, ଖୁର୍ନା ପେନ୍କେ ଫେନ୍ ବୁଲି ଯିବେ। ତ ଟିଫିନ୍ ପତର୍, ଚା ପାଏନ୍ ପିଇକରି ଇହାଦେ ଯିବେ। ଆଉ ଇଟା ହଉଛେ ସନ୍ଧ୍ୟା ବେଲର୍ ଟାଇମ୍, ଆମେ ବନଉଛୁଁ ମଞ୍ଚୁରିଆନ୍, ମନ୍କେ ଚୁରାଲା ଭଲିଆ। କେଁ ହେଲେ ମଞ୍ଚୁରିଆନ୍ ବୋଲସନ୍ ହୋ? ସମକର୍ ମଞ୍ଚୁରିଆନ୍ ହେଇଛେ, ମଞ୍ଚୁରିଆନ୍। ତ ଇଟା ବନ୍ଧାକୁବି ଥିଲା, ତ ବନଉ ଆଜକା ଖାଏମା ନ ବୋଲଛୁଁ, ଆର୍ ଇଟା ବନଉଛୁଁ ମୁଇଁ ଆର୍ ନମିତା। ତ ଦେଖୁନ୍, ଇଟା ସେ ବଲ୍ ଭଲିଆ ସବୁ ବନେଇ ଦେଇଛୁଁ ଛୋଟ୍ ଛୋଟ୍ କରି, କୁବି, କ୍ୟାପ୍ସିକମ୍, ତାପରେ ଆରାରୁଟ୍ ପାଉଡର, ଆଉ ମଇଦା ଟିକେ ବି ଦେଇଛୁଁ, ଅଦା ଲେସୁନ୍ ପେଷ୍ଟ, ଯେନ୍ତା ଦେସନ୍ ସବୁ ଦେଇକରି ଏଇଟା, ହଲ୍ଦି ହୁଲ୍ଦା ଦେଇକରି ଏଇଟା ଛାନିଦେଲୁନ। ଆଉ ସେଥିରେ ଦେବାର୍ ଲାଗି ଫେନ୍ ଇଆଡ଼େ ମୁଇଁ କିନି ଉଇଲ୍ କାଟିଛେଁ, ଅଦା କୁରି ଦେଇଛେଁ, ଲେସୁନ୍ କାଟିଛେଁ, କ୍ୟାପ୍ସିକମ୍ କାଟି ଦେଇଛେଁ, ଆଉ ପାତଲ୍ ଘଣ୍ଟା ଦୁଇଟା ଦେମି ବୋଲୁଥିଲି, ସସ୍ ସରିଯାଇଛେ ବୋଲିକି ଦେଖିଲି ଟିକେ ବାଗିର୍ ସସ୍ ଥିଲା, ତ ପାତଲ୍ ଘଣ୍ଟାକେ ଫେନ୍ ଖସରେଇ ଦେମି। ଆଉ ଇଆଡ଼େ ସୁଇଟ୍ କର୍ନ ବି ଏଇଟା ଅଛେ, ତ ସୁଇଟ୍ କର୍ନ ଟିକେ ପକାବାର୍ ଆମେ ଭୁଲି ଗଲୁ, ହେ ବଲ୍ ଥି ଦେଇଥିଲେ ଭଲ୍ ଲାଗିଥିତା। ତ କିଛି କଥା ନି, ଏଥିରେ ଦେଇଦେମା ନ, ଯେନ୍ ଉପରେ ତାର୍ ଗ୍ରେଭି ବନାମା। ତ କଞ୍ଚା ମିର୍ଚା ବି ଛୋଟ୍ ଛୋଟ୍ କରି କାଟି ଦେଇଛେଁ, ଦେଇ ଦେଇଛେଁ, ସେଟା କହେବାର୍ ମୁଇଁ ଭୁଲି ଯାଇଥିଲି। ଆଉ ମୁଇଁ କିନି ଏନ୍ତା ମୀନା ବଜାର୍ କି ମାର୍କେଟ୍ ନେ ମଞ୍ଚୁରିଆନ୍ ନି ଖାଏଁ, ଘରେ ଯେବେ ବନାଲେ ଦୁଇ ଚାରିଟା ଖାଏସି, ମତେ ଭଲ୍ ଲାଗ୍ସି। ଆଉ ମୁଇଁ ବାହାରେ ମଞ୍ଚୁରିଆନ୍ ନି ଖାଏଁ, ଚାଉମିନ୍ ପଛେ ଖାଏସି, ଯେବେ ମୀନା ବଜାର୍ କେନ୍ କେନ୍କି ବୁଲି ଯାଇଥିଲେ। ଆଉ ଦେଖୁନ୍, ଇଟା ସବୁ soya sauce, chilli sauce, tomato sauce ଦେଇଦେଲିନ। ଆଉ ସେ କର୍ଣ୍ଣଫ୍ଲୋର୍ ଟିକେ ଗୁଲି କରି ବି ଦେଇଦେଲିନ ବହଲିଆ କରବାର୍ ଲାଗି ଝୋଲ୍କେ। ତାପରେ ଏଥିରେ ସବୁ ସେ ବଲ୍କେ ପକାମା। ଆଉ ଦେଖବାର୍ ଲାଗି ଯେନ୍ତା ବଢ଼ିଆ ଦିଶୁଛେ, ଟେଷ୍ଟ ବି ହେନ୍ତା ଲାଗ୍ବା। ଆର୍ ଇତାର୍ ଅସଲି ରାଜ୍ ହଉଛେ ଇଟା କହୁଛେ, ମ୍ୟାଗି ମସଲା ବୋଲଛେ। ସତେ ବହୁତ ବଢ଼ିଆ ଲାଗ୍ସି ମ୍ୟାଗି ମସଲା ଟିକେ ଉପରେ ପଡ଼ଲେ। ତ ଏନ୍ତା କରି ଦେଖ, ଆପଣମାନେ ଯଦି ଥରେ ଘରେ ବନାବେ କିନି, ତ ମ୍ୟାଗି ମସଲା ଟିକେ ନିହାତି ଦେବେ, ଦେଖିବେ ଟେଷ୍ଟ ବଢ଼େଇ ଦେସି। ଆଉ ଟିକେ ସୋୟା ସସ୍ ଟିକେ ଦେଇଦେସି ବୋଲଛେ, ଟିକେ କମ୍ ଦେଇଥିଲି ତ। ଆଉ ଫ୍ରେଣ୍ଡସ୍ ମାନେ, ଏଇଟା ବିହାଘରର୍ ଭିଡ଼ିଓ ମାନେ ସବୁ ଦେଖିଲେ ଆପଣମାନେ, ବହୁତ ସାରା ଭଲ ପାଇବାର ଦେଇକରି ବହୁତ ସାରା ଭ୍ୟୁଜ୍ ବି ଯାଇଛେ, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଏନ୍ତା ମୋର୍ ସବୁ ଭିଡ଼ିଓକେ ଆପଣମାନେ ସେୟାର କରୁନ୍, ଆଗକେ ନଉନ୍। ଆଉ ଦେଖୁନ୍, ସେ ବଲ୍ ମାନେ ସବୁ ଯେନ୍ ମଞ୍ଚୁରିଆନ୍ ଯେନ୍ ବନେଇଛୁଁ, ହେଟାକେ ଦେଇ ଦଉଛେଁ ଗ୍ରେଭିରେ, ଆଉ ଭଲ୍ କରି ମିକ୍ସ କରିଦେମା, କଲା ନୁନ୍ ଟିକେ ଦେଇଦେମା ଏଥିରେ। ଆଉ ନୁନ୍ ନୁନା ସବୁ ହଲ୍ଦି ହୁଲ୍ଦା ତ ପଡ଼ିଛେ, ନୁନ୍ ଟିକେ ଜଷ୍ଟ ଏଥିରେ ପଡ଼ବା, ବହୁତ ଟେଷ୍ଟି ଲାଗ୍ସି। ଆଉ ହଁ, କାଣା କହୁଥିଲି, ଭିଡ଼ିଓ ବନାବାର୍ କଥା। ମୁଇଁ ବହୁତ ଦିନ ହେଲା ଭିଡ଼ିଓ ଟିକେ ଟିକେ ବନେଇଥିଲି, ମୋର୍ ବାପା ଯେନ୍ ଦିନୁ ଆସ୍ଲେ ଟିକେ ଟିକେ ନ ବନଉଥିଲି। ଆଉ ଦୀକ୍ଷାର 10th class exam ଚାଲିଛେ, ଡିଷ୍ଟର୍ବ ହେବା ବୋଲି ମୁଇଁ ଭିଡ଼ିଓ ମାନେ ମଝିରେ ମଝିରେ ହେଥିର୍ ଲାଗି ବେଶୀ ନି ବନଉଥାଇ। ସବୁବେଲେ କ୍ୟାମେରା ନେଇକରି ତାର୍ ଆଗ୍କେ ଯିବାର୍ ଲାଗି ନି ଚାହୁଁଥାଇ, ମୋବାଇଲ୍ ନେବାର୍ ଲାଗି। ଆଉ ଏଇଟା ଏକ୍ଜାମ୍ ସରିଯିବା, ଏଇ 17ରେ ସରବା ତାର୍ ଏକ୍ଜାମ୍, ଲାଷ୍ଟ ଆଉ ଓଡ଼ିଆ ଅଛି, ଆଉ ଫାଇନାଲି ଏକ୍ଜାମ୍ଟା ସରବା। ତ ଫ୍ରେଣ୍ଡସ୍ ମାନେ ଦେଖୁନ୍, ଆମର୍ ମଞ୍ଚୁରିଆନ୍ ହେଇଗଲାନ ରେଡ଼ି। ଇହାଦେ ସର୍ଭ କରିଦେମା ଟେଷ୍ଟି ଟେଷ୍ଟି ମଞ୍ଚୁରିଆନ୍। ଟିକେ କର୍ଣ୍ଣଫ୍ଲୋର୍ ଲାଗ୍ବା ନା ନମିତା? ଦେଖି ଆସ ତ। କାଇଁ ଗଲା? ହୋ। ଏଟା ନମିତା ବୋଲସନ୍ ବେଶୀ ନି ଦଉଁ, ହେଇଯିବା ନ ବୋଲଛନ୍। ଆଉ ଟିକେ ଲଠା ଟାଇପ୍ର ହେଲେ ଭଲ୍ ଲାଗ୍ସି ତ, ସେଥିର୍ଲାଗି ଏନ୍ତା ବୋଲୁଥିଲି। ବାକି ଚଲବା, ବେଶୀ ହେଲେ କେତେ କର୍ଣ୍ଣଫ୍ଲୋର୍ ଖାଇବେ, ଏତି ତ ଦିଆ ହେଇଛି ମଞ୍ଚୁରିଆନ୍ରେ ଏତିଟି। ଏଟା ତ ବେଲବୁଡ଼ିଆ ମଞ୍ଚୁରିଆନ୍ ବନେଇଥିଲି ଯେ ଖାଇଲୁ। ଫେନ୍ ଭାତ୍, ଦାଏଲ୍, ଭଜା କରି କରି ବି ଗରସି ମୁଠି ଲେଖାନ୍ ଖାଇଦେଲୁ। ଆଉ ଏଟା ଖେଲୁଛୁଁ ଲୁଡୁ ପାଞ୍ଚ ଜଣ ବସିକରି। ତୋର ଏକ୍ଜାମ ଅଛେ କେଁ? ଓଡ଼ିଆ ଏକ୍ଜାମ ଅଛେ କେଁ ଯେ ମଣ୍ଡେରେ, ଦୀକ୍ଷା? ଟିକେ ମାଇଣ୍ଡ ଫ୍ରେଶ ଚାଲିଛି। ଏବେ ହଉଛି ପୋଷ୍ଟ ଡିନର ଏନ୍ଜୟମେଣ୍ଟ। ଆକେନେ ମୋର୍ ବହୁତ ଇହାଦେ ଟାଇମ୍ କେତେ ହେଇଛେ କହ ତ? ରହ, ଟାଇମ୍ କେତେ ହେଇଛେ ଦେଖମା। 11 ବାଜବା। ମୁଇଁ ହେଥିର୍ଲାଗି ହିଁ ଡ୍ରେସ୍ ପିନ୍ଧି। 10:43। ଏଟା ତ 100 ଦିନ ଲାଗ୍ବା ଗେମ୍ ସରବାର୍ ଲାଗି। କେତେ ଟାଇମ୍ ହେଇଛେ? 11 ବାଜବା। ଆରୁ 43 ହେଇଛେ, 11 ବଜେ ତକ୍ ଖେଲବାନ। ମୁଇଁ ତ 50 ତକ୍ ଖେଲମି। 50 ତକ୍ ବଢ଼ିଆ ନା ଟାଇମ୍ ନାଇଁ, ମୁଇଁ ଖେଲୁଥିବ ତମମାନେ 11 ବଜେ ତକ୍। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଶା କରୁଛେଁ କେତେ ଦିନର୍ ଭିଡ଼ିଓ ମିଶି ମୁଶା କରି ଏଇଟା ଗୁଟେ ବ୍ଲଗ୍ଟେ ଆଜି ହେଇଯାଉଛେ। ତ ରେଗୁଲାର ଭିଡ଼ିଓ ବନାବାର୍ ଲାଗି ଆଗକେ ଚେଷ୍ଟା କର୍ମା, ଆପଣମାନଙ୍କର ସପୋର୍ଟ ଏନ୍ତା ଥାଉ। ଆଉ ଭିଡ଼ିଓ ଦେଖଲା ପରେ ଲାଇକ୍ କରବେ, ସାଙ୍ଗସାଥି ଲୋକବାକ୍ ମାନଙ୍କର ସାଙ୍ଗେ ଟିକେ ସେୟାର କରବେ। ଦେଖିଲୁ, ମୋର୍ ମାର୍ ତରଫରୁ ସବୁ ବଦଲାନି। ତ ତମର ଅଛି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଶା କରୁଛେଁ ଆଜିର ଭିଡ଼ିଓ ଭଲ୍ ଲାଗୁଥିବା। ରହିଲି, ଫେର୍ ଗୁଟେ ନୂଆ ବ୍ଲଗ୍ ସାଙ୍ଗେ ବହୁତ ଜଲ୍ଦି ଦେଖା ହେମା। ସେତିକି ଲାଗି ବାଏ ବାଏ, ଗୁଡ୍ ନାଇଟ୍। ମୋର ବାପାକେ ଦେଖ, ବାଏ କରୁଛନ୍। କାଲି ଦିଦି, କାଲି।